ଜୁହାର। କେନ୍ତା ଅଛନ୍ ଆପଣମାନେ? ଆଉ ଦେଖୁନ୍, ମୁଇଁ ଇଟା କଡ଼େଇ ରେଡି କରିଦେଇଛେ, ଆଉ ବସଉଛେ ଏବେ ଇଟାକେ ଗ୍ୟାସ୍ରେ। ଆଉ ମୁଇଁ କାଣା ବନଉଛେ ଯେ ଦେଖଉଛେ ଆପଣମାନଙ୍କୁ। ତ ଟିକେ ନା ଡାଉନ୍ କରୁଛେ, ନାଇଁ ତ ଦେଖା ନାଇଁ ଯାଏ। ତ ଦେଖୁନ୍, ଏବେ ମୁଇଁ ବସେଇଦେଲି କଡ଼େଇ। ମୋର୍ କଡ଼େଇ ଗରମ ହଉଥାଉ, ଟିକେ ଗରମ ହେଇଯାଉ। ତାର୍ ଭିତରେ ଦେଖୁନ୍, ମୁଇଁ ରେସୁଣକେ ନା ଟିକେ ଟିକେ ଏନ୍ତା ଦବେଇ ଦେମି। ଦେଖୁନ୍, ମୁଇଁ ବନାମି କଡି ଆଉ ଟମାଟର ଚୁଟଚୁଟା, କଡି ଆଉ ପାତରଘଣ୍ଟା ଚୁଟଚୁଟା। ତ ମୁଇଁ କେନ୍ତା ବନଉଛେ ଯେ ଦେଖୁନ୍ ଆପଣମାନେ। ମୁଇଁ ଆମର୍ ଘରେ ଯେନ୍ତା ଖାଏସୁଁ ନା, ମୁଇଁ ହେ ହିସାବରେ ବନଉଛେ। ତ ଆପଣମାନେ ଯଦି ଅଲଗା କେନ୍ସି ହିସାବରେ ବନାସନ୍ ବଏଲେ ସିଓର ମତେ କମେଣ୍ଟରେ ବତାବେ। ତ ଦେଖୁନ୍, ମୁଇଁ ଦେଇ ଦଉଛେଁ ତେଲ। ଆଉ ମୋର୍ କଡ଼େଇଟା ଦେଖୁନ୍, କେତେ କୁନୁଟେ କଡ଼େଇ, ଆଉ ଆମେ ଦୁଇ ଜଣ ଅଛୁଁ, ତ ମତେ ସେ ହିସାବରେ ବନାବାକେ ପଡ଼ସି। ତ ଦେଖୁନ୍, ତାତିଗଲାନ ମୋର୍ ତେଲ। ତାରପରେ ମୁଇଁ 1 ମିନିଟ୍, ମୁଇଁ ଲଙ୍କା ଆନସି ଟିକେ। ତ ଦେଖୁନ୍, ମୁଇଁ ଏବେ ଦେଇଦେମି ଏଥିରେ, ଲଙ୍କା ଆନଲି ଆଉ ଦେଇଦେମି ସୁରଷ। ମୋର୍ ସୁରଷ ପୁରା ଚଟକୁଛେ, ଦେଖୁନ୍, ଚଟକି ଗଲାନ ମୋର୍ ସୁରଷ। ଆଉ ଏଟା ରଖିଛେଁ ରସୁଣ ଆଉ କଞ୍ଚା ଲଙ୍କା। ତ ସୁରଷଟା ଚଟକି ଗଲା ପରେ ଇଟା ଦେମି। ଆକ୍ଚୁଆଲି ହଡ଼ବଡ଼ିରେ ଯେନ୍ମାନକୁ ବନାବାର ଥିବା ନା, ଏନ୍ତା ବନେଇକିରି ଆପଣମାନେ ଖାଇବେ, ପଖାଳରେ ବି ଖାଇପାରବେ, ଶୁଖା ଭାତରେ ବି ଖାଇପାରବେ। ତ ଦେଖୁନ୍, ମୋର୍ ସୁରଷ ପୁରା ଚଟକି ଗଲାନ। ଆଉ ଆକ୍ଚୁଆଲି ଦିହକେ ଛିଟକି ଆଉଛେ ସୁରଷଟା। ତ ଦେଖୁନ୍, ତ ରସୁଣକେ ଟିକେ ଲାଲ ହେବାର ଲାଗି ଦେବେ, ବେଶୀ ଲାଲ କରବାର ଦରକାର ନାଇଁ, ଟିକେ ଲାଲ ହେବାର ଲାଗି ଦେବେ। ଆଉ ତାରପରେ ଦେଖୁନ୍, ମୁଇଁ ଆନଲି ଗୁଟେ ଟମାଟୋ। ଯେହେତୁ ମୁଇଁ ଦୁଇ ଜଣଙ୍କର ଲାଗି ବନଉଛେ ନା, ତ ଗୁଟେ ଟମାଟୋ ହିଁ ଆଣିଛେ, ଆଉ ଟିକେ ହିଁ କରିଦେମି। ଆପଣମାନେ ବେଶୀ ଜଣଙ୍କର ଲାଗି ବନାବେ ବେଲେ ସେଇ ହିସାବରେ କମ୍ ବେଶୀ କରବେ। ତ ଦେଖୁନ୍, ମୁଇଁ ହାତକେ ଟିକେ ଧୋଇଦେଲି, ତାରପରେ ଏଥିରେ ଲୁଣ ଦେଇଦେମି। ସ୍ୱାଦ ଅନୁସାରେ ଲୁଣ ଦେବେ, ମାନେ ଆମେ ଯେତ୍କି ଖାଏସୁଁ ଘରେ, ଆଉ ଲୁଣଟା ତ କମ୍ ବେଶୀ କାହାର କାହାର ଘରେ ଏନ୍ତା ଖାଏସନ୍ ନା, ତ ଆମେ ଯେତ୍କି ଖାଏସୁଁ ସେଇ ହିସାବରେ ଲୁଣ ଦେଇଛେ। ତାପରେ ଦେଖୁନ୍, ଏଥିରେ ଦେଇଦେମି ହଳଦୀ ଗୁଣ୍ଡ, ଆଉ ଟିକେ କଲର୍ ଲାଗି ଦେଇଦେମି ଲଙ୍କା ଗୁଣ୍ଡ। ଦେଖୁନ୍, ମୋର୍ ଟମାଟୋ ବି ପୁରା ସିଝି ଗଲାନ। ଏବେ ମୁଇଁ ଏଥିରେ ଡାଲମି କଡି, ତ ଦଉଛେଁ କଡି। ଦେଖୁନ୍ ଆପଣମାନେ, ଟମାଟୋ ପୁରା ସିଝି ଯାଇଛେ ମୋର୍। ଦେଖୁନ୍, ଏବେ ଦେଇ ଦଉଛେଁ କଡି। ଆଉ ଗ୍ୟାସ୍କେ ନା ମୁଇଁ ପୁରା ସିମ୍ରେ ରଖିଛେଁ, କାଏଁଥିଲାଗି ଟିକେ କଡିକେ ବି ସିଝବାକେ ପଡ଼ବା। ଆଉ ଟମାଟୋ ସିଝିଛେ, ଫିର୍ ବି କଡି ସାଙ୍ଗେ ଆଉ ଟିକେ ସିଝବାକେ ପଡ଼ବା। ତ ଦେଖୁନ୍ ସାଙ୍ଗମାନେ, କେନ୍ତା ହେଇଛେ ଯେ। ଆଉ ଏଟା ଦେଖିକି ତ ସବକର୍ ମୁହଁରୁ ଲାଳ ହିଁ ବାହାରି ଯାଏସି। ଆଉ ଯେନ୍ତା କି ମୁଇଁ ବନଉଛେଁ, ଫିର୍ ବି ମତେ ବି ଇଚ୍ଛା ଲାଗୁଛେ। ଆଉ ଆପଣମାନଙ୍କୁ କେନ୍ତା ଲାଗ୍ସି ଯେ ନା କହେବେ ସିଓର। ତ ଦେଖୁନ୍, ରେଡ଼ି ହେଇଯାଇଛେ ମୋର୍ ହେଣ୍ଡୁଆ ଆଉ କର୍ଡିର ଚୁରକିଟା ଏବେ ବାହାର କରୁଛେଁ। ଦେଖ ସାଙ୍ଗମାନେ, ଏବେ ମୁଇଁ ପୁରା ଏଇଟା ବାହାର କରିଦଉଛେଁ। ତ ଦେଖୁନ୍, ମୁଇଁ ଏବେ ବାହାର କରିଦେଲି। ଆଉ ଦେଖୁନ୍, ମୁଇଁ ପୁରା ବାହାର କରିଦେଇଛେ ଆଉ ଗରମ ଗରମ ଅଛି। ଆପଣମାନଙ୍କୁ କେନ୍ତା ଲାଗଲା ଯେ ସିଓର ବତାବେ। ଟାଟା, bye bye, thank you. ବଡ଼ମାନଙ୍କୁ ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଉ ଯେନ୍ତା କି ମତେ ରାନ୍ଧବାର୍ ଲାଗି ଟାସ୍କ ଦିଆଯାଇଥିଲା, ସେଥିର୍ଲାଗି ମୁଇଁ ରାନ୍ଧି ଆସିଲିନ। ଆଉ ଆଜି ମୁଇଁ ରାନ୍ଧମି କାତି ଭଜା। ଏଇଟା ମାଛର କାତି ଦେଖୁଛନ୍। ଆଉ ସେ କାତିକେ ଏଇଟା ମୁଇଁ ଭଲ୍ ଭାବେ ଧୁଇ ଦଉଛେଁ ପହେଲା। ତାପରେ ଏଥିର୍ଲାଗି ମୁଇଁ ଚାଉଲ୍ ପିଠଉ ରଖିଛେଁ। ଚାଉଲ୍ ବତୁରେଇଥିଲି ଆଉ ଯେନ୍ତା କି ଜିରା, ଅଦା ଆଉ ଲେସୁନ୍ ଆଉ ଶୁଖା ମିର୍ଚା କରିକିରି ମୁଇଁ ଆଗରୁ ବାଟି ଦେଇଛେଁ, ବାଟି ଦେଇକି ରଖିଛେଁ। ଏଛେନ୍ ଏଥିରେ ମିଶେଇ ଦେମି। ମିଶେଇ ସାରିଲା ପରେ ମୁଇଁ ତ ମୋର୍ ହିସାବେ ନୁନ୍ ଦଉଛେଁ, ଆଉ ଆପଣ ଆପଣଙ୍କର ହିସାବେ ଏଥିରେ ନୁନ୍ ଲଗାବେ। ନୁନ୍ ଆଉ ହଲ୍ଦି ଗୁଣ୍ଡ ଏଇଟା ମୁଇଁ ପକେଇଦେଲି, ଆଉ ବାକି ତ ଦେଇଛେଁ, ବାଟବାର କଥା ଯେନ୍ଟା ବାଟିଛେଁ। ତାପରେ ଇଆଡ଼େ ଏଟାକେ ମୁଇଁ ଛାନି ଦଉଛେଁ। ବାହାରେ ନଲକୁଆ ଖୁଡୁଛନ୍ ଯେ ଟିକେ ସାଉଣ୍ଡ ଆସୁଥିବା, ହେଥିର୍ଲାଗି କ୍ଷମା କରିବେ। ଆଉ ଏଇଟା ଛାନି ସାରିଲି କି ତେଲ୍ ବି ଗରମ ହେଲାନ କି ଦେଖମା ଟିକେ। ତେଲଟା ଚଡ଼ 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 କରୁଛେ। ଆଉ ଏଛେନ୍ ମୁଇଁ କାତି ଭଜାକେ ପକାମି। ଆଉ ବହୁତ କମ୍ ଜଣ କରସନ୍, ଆମର୍ ପାଖେ ଗୁଟେ ଖାନା ଏଇଟା। ଯେ ଖାଇଥିବେ କିନି କାତି ଭଜାର ତାର୍ ଟେଷ୍ଟଟା ଜାଣିଥିବେ। ତ ତେଲ୍ ଗରମ ହେଇଯାଇଥିଲା ନା, ଏଇଟା ମୁଇଁ ପକେଇଦେଲି କାତିକେ। ଆପଣମାନଙ୍କୁ ଦେଖେଇ ଦଉଛେଁ, ଟିକେ ଦେଖୁନ୍ ଏଇଟା। କାତି ଭଜା, କାତି ପାପଡ଼ି ବୋଲିକିରି ବି ଆମେ ଏଇଟାକେ କହିପାରମା। ଆପଣମାନେ ବାସି ପଖାଲେ ବି ଖାଇପାରବେ, ଆଉ ଶୁଖା ଭାତେ ବି ଖାଇପାରବେ, ଆଉ ନାସ୍ତା ଲାଗି ସୋଜ୍ ବି ହେନ୍ତା କିନି କୁଡୁମ୍ କୁଡୁମ୍ କରସି, ସେନ୍ତା ବି ଖାଇପାରବେ। ଏଟାକେ ଭଲ୍ କରି ପୁରା କଡ଼କ କରିକିରି ଛାନି ନେମା। ଏଟାକେ ପୁରା ଲାଲ୍ କରିକିରି ଭାଜବେ, ଯେନ୍ଥିର୍ ଲାଗି ଚାଉଲ୍ ବଟା ପୁରା କୁରୁମ୍ କୁରୁମ୍ କରବା। କିନି ଘୁରେଇ ଦେବେ ଭଲ୍ ଭାବେ। ହେଇଗଲା, ଦେଖୁନ୍, ଏଇଟା ପୁରା ଗରମ ଅଛେ। ଆଉ ଦେଖୁନ୍, ପୁରା କେନ୍ତା କୁଡୁମ୍ କୁଡୁମ୍ ପୁରା ହେଇଛେ। ଆଉ ଏଥିରେ ତ ଜନା ନାଇଁ ପଡ଼ବାର୍ ଏତ୍କି, ଆଉ ପୁରା କେନ୍ତା କୁଡୁମ୍ କୁଡୁମ୍ ହେଇଛେ ଦେଖୁନ୍। ବହୁତ ସହଜିଆ ନାସ୍ତା, ଆଉ ଯେନ୍ଟା କି ପୁରା, ଆଉ ଦେଖୁନ୍, ପୁରା ଗୁଣ୍ଡ ହେଇଯାଉଛେ। ଏତ୍କିରେ ରହିଲି, ଧନ୍ୟବାଦ। ଜୟ ମା ସମଲେଇ, ଜୟ କୋଶଲ। ଜୁହାର, ଜୟ ମା ସମଲେଇ। ମୋର୍ ନାମ ହଉଛେ ସୁବର୍ଣ୍ଣା ସାହୁ। ଆଉ ଆପଣମାନେ ଜାନିଥିବେ, ମୁଇଁ କୋଶଲ ସୁନ୍ଦରୀରେ ଭାଗ ନେଇ ସାରିଛେଁ, ଆଉ ସେକେଣ୍ଡ ରାଉଣ୍ଡ ତକ୍ ପହଞ୍ଚି ଗଲିନ। ଏଇଟା 3 ନମ୍ବର ରାଉଣ୍ଡରେ, ଯେନ୍ଟାକି କହିଛନ୍ କୋଶଲ ସୁନ୍ଦରୀରେ ଏଇଟା କରବାର୍କେ, କୋଶଲି ତୁନ୍ଟେ ରାନ୍ଧବାର୍କେ କହିଛନ୍। ତ ମୁଇଁ ହେଥିର୍ଲାଗି ଆଜିକା ରାନ୍ଧୁଛେଁ କୋଶଲି ତୁନ୍। ଆଉ ଯେନ୍ଟା କି ହଉଛେ ଝୁରି ହେଡ଼ୁଆ ଫୁଡ଼ଫୁଡ଼ା। ତ ଦେଖୁନ୍ ଫେର୍ ମୁଇଁ କେନ୍ତା ରାନ୍ଧୁଛେଁ ଆଗକେ ଯେ। ପହେଲା ତେଲ୍କେ ଦେଇ ଦେଇଛେଁ। ବହୁତେ ଜଲି ଯାଉଛି। ତେଲ୍, ହଲ୍ଦି, ତେଲ୍ ଆଉ ମିର୍ଚା, ସୋର୍ଷ ଦେଇଦେଲି। ତାପରେ ଏଇଟା ମୁଇଁ ହେଡ଼ୁଆ ଦେଇକରି ଭାଜୁଛେଁ। ହେଡ଼ୁଆକେ ଟିକେ ବୁତରେଇ ଦେଲି ପହେଲାନୁ, ଟିକେ ବୁତରିଲେ ଭଲ୍ ଲାଗ୍ସି। ଆଉ ବେଶୀ ଇଟାକେ ଭଜା ନାଇଁ ପଡ଼େ, ବହୁତ ହି ଜଲ୍ଦି ହେଇଯାଏସି। ଝୁରି ହେଡ଼ୁଆ, ଆଉ ତାର୍ ନାଁ ହଉଛେ ଝୁରି ହେଡ଼ୁଆ ଫୁଡ଼ଫୁଡ଼ା। ତ ଏଇଟା ହେଇଗଲା ଆମର୍ ହେଡ଼ୁଆଟା। ଜୁଏଥିନ୍ ଯେନ୍ତା କରି ରାନ୍ଧିଲେ ବେଲେ ପୁରା ବହୁତ ହି ଜଲ୍ଦି ହେଇଯାଏସି। ତ ଏଥିନ୍ ଦେଖୁନ୍, ମୁଇଁ ହଲ୍ଦି ଟିକେ ଦେଇ ଦଉଛେଁ। ଆଉ ମୋର୍ ଜୁଏ ତ ମସ୍ତ ଜଲୁଛେ ପୁରା। ଜୁଏଥି ରାନ୍ଧବାର୍ ଗୁଟେ ଅଲଗା ହିଁ ମଜା ଆଏସି ଏଥି। ତ ଏଇଟା ମୋର୍ ହେଇଗଲା। ତାପରେ ଏଥିନି ମୁଇଁ ଦେଇଦେମି ନୁନ୍ ଟିକେ, ଆଉ ମୁଇଁ ହାତେ ହିଁ ନୁନ୍ ଦେସି। ଭଲ୍ କରି ଟିକେ ଏଟାକେ ମିକ୍ସ କରିଦେମା। ତାପରେ ଏଥିନ୍ ଆମେ ଦେଇଦେମା ପାଏନ୍, ପୁରା ଏନ୍ତା ଝିଟି କରିଦେମା। ଲାଷ୍ଟରେ ଦେଇଦେମା ଆମେ ଏଥି ଧନିଆ ପତର୍। ତ ଦେଖୁନ୍, ରେଡି ହେଇଗଲା ଆମର୍ ବିରି ହେଲୁଆ ଗୁଡ଼ା। ତ ଦେଖୁନ୍, କେନ୍ତା ଲାଗଲା ଯେ ସିଓର କମେଣ୍ଟ କରି କରି କହେବେ। ବନ୍ଦ କରିଦିଅ। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ଆଜକା ଆମେ ରାନ୍ଧମା ହେଣୁଆ ପାତଲଘଟା ଚୁଟଚୁଟା। ଚାଲୁ, ତେଲ ଗରମ ହେଇଗଲାନ, ଏଥି ଫୁଟନା ଟିକେ ଫୁଟେଇ ଦେମା। ଲେସୁନ ଆଉ କଞ୍ଚା ମିର୍ଚାକେ ବି ଏଥି ଦେଇଦେମା। ହଲ୍ଦି ଟିକେ ବି ଏଥି ଦେଇଦେବେ, ତେଲ୍ ଥିନ ହଲ୍ଦି ଟିକେ ଦେଇଦେବେ। ହେଣୁଆ ପାତଲଘଟା ବଏଲେ କାହାକେ ଭଲ୍ ନାଇଁ ଲାଗେ ଆଜ୍ଞା? ଇଟା ତ ଶୁନଲେ ହିଁ ମୁହଁନୁ ପାଏନ୍ ପଲେଇ ଆଏସି। ଆମର୍ ତ ଘରେ ଘରେ ପୁରେ ପୁରେ ହେଣୁଆ ପାତଲଘଟା। ହେଣୁଆକେ ଇହାଦେ ଏଥି ଦେଇଦେମା। ଟିକେ ଟାଇମ୍ ତକ୍ ହେଣୁଆକେ ଟିକେ ଏନ୍ତା ଭାଜି ଦେମା। ପାତଲଘଟାକେ ଆଗରୁ କାଟିକିରି ମୁଇଁ ରଖିଥିଲି। ଇଟା ଆପଣ ଯେନ୍ତା ଚାହିଁବେ କାଟି ପାରବେ। ଇହାଦେ ପାତଲଘଟାକେ ଦେଇଦେମା ଏଥି। ଏଟାକେ ଇହାଦେ ଟିକେ ଢାବି ଦେବେ ଆଜ୍ଞା, ଢାପନି ଦେଖି। 5 ମିନିଟ୍ରେ ବନିଯିବା ଏଇଟା, ବହୁତ ଜଲ୍ଦି ବନି ଯାଏସି। ପାତଲଘଟା ସିଝି ଗଲେ ହେଲା, ହେତ୍କି ନ ଖାଲି। କେଚି ଦେବେ ପାତଲଘଟାକେ ସବୁକେ। ଗ୍ୟାସ୍‌କେ ବନ୍ଦ କରିଦେମା। ହେଇଗଲା ଆମର୍ ପାତଲଘଟା ହେଣ୍ଡୁଆ ଚୁଟଚୁଟା। ଦେଖୁନ୍, ଆମର୍ ପାତଲଘଟା ହେଣ୍ଡୁଆ ଚୁଟଚୁଟା ହେଇଗଲା। କେନ୍ତା ଲାଗଲା ଆପଣମାନକୁ ଯେ ବତାବେ ନିଶ୍ଚୟ। ଆଉ ଇଟା ତ ଆପଣମାନେ ସବୁବେଲେ ଘରେ କରି କରି ଖାଉଥିବେ, ଆଉ ବହୁତ ହି ବହୁତ ବଢ଼ିଆ ଲାଗ୍ସି। ଆଉ ଆପଣ ଦେଖବେ ଆଉ ବତାବେ ନିଶ୍ଚୟ। ଧନ୍ୟବାଦ। ଜୁହାର, ମୁଇଁ ମୀନା, ଆଉ ମୁଇଁ ଆଜି ଆପଣମାନଙ୍କୁ ଗୋଟେ ବଢ଼ିଆ ଆମର୍ ଫାଲର୍ ଗୋଟେ ତୁନ୍ଟେ ରାନ୍ଧିକରି ଦେଖାମି, ଯେନ୍ଥିର୍ ବାସ୍ନାରେ ହିଁ ପେଟ୍ ପୁରି ଯାଏସି। ତ ମତେ ବହୁତ କମ୍ ଟାଇମ୍‌ରେ ବନାବାର ଅଛେ, ତ ଚାଲୁନ୍ ଷ୍ଟାର୍ଟ କର୍ମା। ତ ପହଲା ଆମେ କଢ଼େଇ ଗରମ କର୍ମା। ଆଉ କଢ଼େଇଟା ଗରମ ହେଇ ସାରିଲା ପରେ ଏଥି ଟିକେ ତେଲ୍ ପକାମା। ଆଉ ଟିକେ ସୁର୍ଷୋ ପକାମା। ଆଉ ଇଟା ବନାବାର୍ ଲାଗି ମୁଇଁ ନେଇଛେଁ ହେଣ୍ଡୁଆ, ଶୁଖା ଝୁରି ଆଉ ଲେସୁନ୍, କଞ୍ଚା ମିର୍ଚା ଆଉ ଟମାଟର। ତ ଏବେ ସୁର୍ଷୋ ଫୁଟିଗଲାନ। ଏବେ ଆମେ ଏଥି ଲେସୁନ୍‌କେ ପକେଇଦେମା। ଆଉ କଞ୍ଚା ମିର୍ଚାକେ ପକେଇଦେମା। ଏଟା ଦେଖୁନ୍, ଭାଜି ହେଇଗଲାନ। ତ ଏବେ ଆମେ ଏଥି ହେଣ୍ଡୁଆକେ ପକେଇଦେମା। ଆଉ ଟିକେ ଭଲସେ ଭାଜମା। ବେଶୀ ଭାଜବାର ନାଇନ, ପୁଡ଼ି ଯିବା ଏଇଟା ନା ତ, ଟିକେ ଜଷ୍ଟ ଭାଜମା। ଏଇଟା ଭାଜି ହେଇ ସାରିଲା ପରେ ଏଥି ଶୁଖା ଝୁରିକେ ପକେଇଦେମା। ଆଉ ଏଇଟା ବି ଟିକେ ଭଲ୍ କରି ଭାଜିଦେମା। ଯେହେତୁ ଏଇଟା ଶୁଖା ଝୁରି ଏ, ତ ଏଟାକେ ବି ବେଶୀ ଭାଜବାର ନାଇନ। ଦେଖୁନ୍, ଏଇଟା ଭଲସେ ଭାଜି ହେଇଗଲାନ। ତ ଏଥିରେ ଆମେ ପାତଲଘଟା ବି ପକେଇଦେମା। ଆଉ ଟିକେ ଜଷ୍ଟ ପାଣି ଦେଇଦେମା। ଆଉ ଏଟାକେ ଟିକେ ଢାପିଦେମା, ଟିକେ ସିଝବାର୍ ଲାଗି। ଟମାଟର ମାନେ ସିଝି ସିଝି ଆସଲାନ। ତ ଏବେ ଟିକେ ନୁନ୍ ପକେଇଦେମା। ତ ଏବେ ରେଡି ହେଇଗଲା ଆମର୍ ଶୁଖା ଝୁରି। ଦେଖୁନ୍ କେନ୍ତା ଦିଶୁଛେ ଯେ, ଆଉ ଟେଷ୍ଟ ବି କେନ୍ତା ଲାଗଲା ଯେ ବତାବେ। ଦେଖୁନ୍ କେନ୍ତା ଦିଶୁଛେ, କେତେ ସୁନ୍ଦର ଲାଗୁଛେ ଯେ। ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଜ୍ୟୋତି ପ୍ରଧାନ, ନିରୁ ସମ୍ବଲପୁରୀ ମିଡ଼ିଆଥି ଆଗକେ ଯାଇଛେଁ ବୋଲି ମତେ ରନ୍ଧାକେ ପଠାବାର୍ ଲାଗି କହିଛନ୍। ଆଉ କମ୍ ସମିଆଥି ରନ୍ଧାଟେ ପଠ କହିଲେ ବୋଲେ ମୁଇଁ ହେଣ୍ଡୁଆ ପୁଡ଼ପୁଡ଼ା ପଠଉଛେଁ। ପାଏନ୍ ଟିକେ ଏନ୍ତା ଝିଟକା ମାନେ ନେଲେ ନୁନ୍ଟା ଭେଦସି ଆଉ ପୁରା ଝରଝର ହେଇଯାଏସି ହେଣ୍ଡୁଆ ପୁଡ଼ପୁଡ଼ାଟା। ଦେଖୁନ୍, ହେଇଗଲା ଆମର୍ ହେଣ୍ଡୁଆ ପୁଡ଼ପୁଡ଼ା। କେତନି କମ୍ ସମୟାଥି ଝରଝର ହେଇଯାଏସି ହେଣ୍ଡୁଆ ପୁଡ଼ପୁଡ଼ା। କେତେ ଭଲ୍ ଦିଶୁଛେ। ହେଣ୍ଡୁଆ ପୁଡ଼ପୁଡ଼ା ହେଇଗଲା। ସମକୁ, ମୁଇଁ ସୌଦାମିନୀ ପଣ୍ଡା। ତ ମୁଇଁ ଆଜି ରାନ୍ଧୁଛେଁ କଡି ବେସାର୍। ତ ଚାଲୁନ୍, ମୁଇଁ କେନ୍ତା କରି ରାନ୍ଧୁଛେଁ କଡି ବେସାର୍ ଯେ ଦେଖମା। ତ ଦେଖୁନ୍, ମୁଇଁ ଇନୁ ସୁରଷୋ 2 ଚାମୁଚ ବାଗି ନେଇଛେଁ, ଆଉ ଜିରା ଆଉ ଧନିଆ ନେଇଛେଁ 1 ଚାମୁଚ, ଆଉ ମିର୍ଚା ଯୁଡ଼େ ଆଉ ଅଦା ଟିକେ। ଏଟାକେ ଆମେ ବାଟିଦେମା। ତ ଦେଖୁନ୍, ମୁଇଁ ସେ ଯେନ୍ ଜିରା ଯେନ୍ ବାହାର କରିଥିଲି ବେସାର୍, ସେଟା ବାଟିକିରି ଆନି ପକାଲିନ। ଆଉ ଇନୁ ମୁଇଁ ନେଇଛେଁ କଡି, ଆଉ କଡିକେ ପହଲା ପାନି ବୁତରେଇ ଦେଇଛେଁ, ତାର୍ ଖଟା ଅଂଶ ଯେନ୍ ଅଛେ ପଲେଇ ଯିବା ବୋଲିକରି। ତ ଚାଲୁନ୍ ଷ୍ଟାର୍ଟ କର୍ମା ରନ୍ଧବାରଟା। ତ ପହଲା ଗ୍ୟାସ୍କେ ଜାଲିଦେମି। ତାରପରେ ଏଇଟା କଢ଼େଇ ଗରମ ହେଲେ କି ଏଥୁ ତେଲ୍ ଦେଇଦେମା। ଆଉ ମୁଇଁ ନଉଛେଁ ସୁରଷୋ ତେଲ୍ ଇନୁ। ତ ମୁଇଁ ଇନୁ ସୁରଷୋ ତେଲ୍ ନେଇଗଲି। ତେଲ୍ ଗରମ ହେବାର୍ ତକ୍ ରାଖମା। ତ ଦେଖୁନ୍, ତେଲ୍ ଗରମ ହେଇଗଲାନ। ତ ପହେଲା ଆମେ କଡିକେ ଭାଜି ଦେମା ଲାଲ୍ କରି, ଚିପି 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 ଦେମା। ଆଉ କଡିକେ ପୁରା ଲାଲ୍ କରି ଭାଜିଦେମା, ହେଲା। ଏଟା ମିଶେଇଦେମା ଏଟାକେ। କଡିକେ ଲାଲ୍ ହେବାର୍ ତକ୍ ଭାଜମା। ତ କଡିକେ ମଝିରେ ମଝିରେ ଭାଜୁଥିବେ, ନାହେଲେ କଡି ତଲେ ଲାଗିଯିବା। ତ ଏଟା ଲାଲ୍ ହେବାର୍ ତକ୍ ଏନ୍ତା ଭାଜୁଥିମା ଏଟାକେ। ତ ଦେଖୁନ୍, କଡି ହେଇଗଲାନ। ତ ଆମେ ଗିନା ଗୁଟେ ନଲଗେଇ ଦେମା ଇ କଡିକେ। ଇଥୁ ତେଲ୍ ଅଛେ, ଆଉ ତେଲ୍ ଆମକୁ ଦେବାର୍ କେ ନାଇଁ ପଡ଼େ। ତ ଆମେ ଇଥୁ ଟିକେ ବାଗିର୍ ସୁରସୋ ଦେଇଦେମା, ଫୁଟେନ୍ ଦେଇଦେମା, ଫୁଟୁ। ତାରପରେ ଇନୁ ଆମେ ମିର୍ଚା ଗୁଟେ ଦେଇଦେମା, କୁଟି କରି। ତାପରେ ଏଇଟା ଫୁଟି ଗଲା ପରେ ଆମେ ଯେନ୍ ବାଟିଥିଲା ବେସାରକେ ଦେଇଦେମା। ଏଠୁ ପାଏନ୍ ଟିକେ ଦେଇଦେମା। ମସଲା ଗିନାନୁ ରହିଛେ ବେଲେ ପାଏନ୍ ଟିକେ ଦେଇଦେମା। ଆଉ ମସଲାକେ ବି ଭାଜମା ଭଲ୍ କରି ତେଲ୍ ଛାଡ଼ବାର୍ ତକ୍। ତ ଇଟା ତେଲ୍ ଛାଡ଼ି ଆସ୍ଲା ବାଗି ହେଲାନ। ତାକେ ଭଲ୍ କରି ଭାଜ୍ମା। ତ ଦେଖୁନ୍, ତେଲ୍ ଛାଡ଼ି ଗଲାନ। ତ ତାରପରେ ମୁଇଁ ଦେଇ ଦେଇଛେଁ ଟମାଟର, ଦୁଇଟା ଟମାଟର, ଛୋଟ୍ ଛୋଟ୍ ସାଇଜର ଟମାଟର ଦେଇଦେମି। ଏଟାକେ ଏଇଠୁ ଘାଣ୍ଟି ଦେମା। ତ ମୁଇଁ ସ୍ୱାଦ ଅନୁସାରେ ନୁନ୍ ନେଇଯାଇଛେଁ। ମସଲା ତଲି ଲାଗି ଯାଉଛେ, ତ ଜଷ୍ଟ ଟିକେ ନ ପାଏନ୍ ଛିଚନେ ବାଗିର୍ ମାରିଦେମି। ଜଷ୍ଟ ଟିକେ ନ, ଜଷ୍ଟ ତଲି ଯେନ୍ ଲାଗି ଯାଉଛେ ହେଥିର୍ ଲାଗି। ଆଉ ଏଟାକେ ଆମେ ପାତଲଘଣ୍ଟା ସିଝବାର୍ ଲାଗି ଏଟାକେ ଆମେ ଟିକେ ବାଗି, ମିନିଟେ ବାଗି ଢାପି ଦେମା। ତ ମୁଇଁ ଏଟାକେ ଟିକେ ଢାପି ଦଉଛେଁ, ମିଡିୟମ ଟିକେ କମେଇ ଦେଇଛେଁ ଗ୍ୟାସର। ମିନିଟେ ହେଇଗଲାନ, ତ ଆମେ ଏଟାକେ ଅଲଗେଇ ଦେମା ଥାଲିକେ। ଦେଖୁନ୍, ଟମାଟର ସିଝି ଗଲାନ, ଏଟାକେ ଟିକେ ଏନ୍ତା ଏନ୍ତା କରିଦେମା। ତାରପରେ ମୁଇଁ ଇନୁ ବାହାର କରିଛେଁ ଦେଖୁନ୍ ହଲ୍ଦି ଟିକେ ଆଉ ମିଟ୍ ମସଲା ଟିକେ ଟେଷ୍ଟର ଲାଗି ଦେଇଦେମା। ଗୁଟେ ଗୁଟେ ଚାମଚ ଦୁଇଟା ବାହାର କରିଛେଁ। ତ ତାକେ ମିଶେଇଦେମା। ଗ୍ୟାସର ଫ୍ଲେମ୍ ମିଡିୟମ କରିଦେମା। ତାରପରେ ଯେନ୍ ଆମେ ଭାଜିକି ରଖିଥିଲା କଡିକେ ଦେଇଦେମା ଏଥୁ। ତାପରେ ସବୁକେ ମିଶେଇଦେମା ଭଲ୍ କରି। ମିଶେଇ ସାରଲା ପରେ ଟିକେ ବାଗିର୍ ଭାଜିଦେମା ଏଟାକେ, ଯେନ୍ତା ମସଲା ମିଶିଯିବା ଏଟାର୍ ସାଙ୍ଗେ। ତ ଇ କପ୍ ନୁ ଏତେ ବାଗିର୍ ମୁଇଁ ପାଏନ୍ ନେଇଛେଁ, ଇଟା ଦେଇଦେମା। ତ ମୁଇଁ ଅଧା ମଗ୍ ବାଗିର୍ ପାଏନ୍ ଦେଇଛେଁ, ଆଉ ଅଧା ରହିଗଲା ଦେଖୁନ୍। ତ ଇଟା ଫୁଟବାର୍ କେ ଦେମା। ଧନିଆ ପତର୍ ଟିକେ ବାଇ ନେଇଛେଁ, ଦେଇଦେମା। ତ ଦେଖି ପାରୁଥିବେ, ଆଉ ଆମେ ପୁରା ସୁଖା ନାଇଁ କରବାର୍, ଟିକେ ବାଇ ଝୋଲ୍ ଝୋଲିଆ କରୁଛୁଁ। ତ ଦେଖୁନ୍, ହେଇଗଲାନ ଆମର୍ କଡି ବେସାର୍। ତ ଇହାଦେ ଆମେ ଗ୍ୟାସର ଫ୍ଲେମ୍କେ ବନ୍ଦ କରିଦେମା। ତ ଦେଖୁନ୍, ହେଇଗଲା ଆମର୍ କଡି ବେସାର୍। ହ୍ୟାଲୋ ସାଙ୍ଗମାନେ, ଜୁହାର। ତ ଆଏଜ୍ ଆମେ କମ୍ରୁ କମ୍ ଟାଇମ୍ରେ ଗୁଟେ ଟମାଟର୍ ମାନେ ପାତଲ୍ ଘଣ୍ଟା ଆଉ କରଡି ରାନ୍ଧବି, ଦେଖାବି ଆପଣମାନଙ୍କୁ। ତ ଦେଖୁନ୍, କଢ଼େଇ ବସେଇ ଦେଇଛେଁ, କଢ଼େଇ ଗରମ ହେଇ ଆସ୍ଲାନ। ତେଲ୍ ଦେଇ ଦଉଛେଁ ଏଖେନ୍। ତ ତେଲ୍ ଗରମ ହେଇଗଲା, ଏଖେନ୍ ଶୁଖା ମିର୍ଚା ଆଉ ସୁର୍ଷୋକେ ଦେଇଦେବି। ତାରପରେ କଞ୍ଚା ମିର୍ଚାକେ ଦେଇ ଦଉଛେଁ। ତାରପରେ ଦେଇଦେମା କଡିକେ। ରୋଷେଇ ହଉଛି। କଣ ଭିଡିଓ କରୁଛୁ? ପଡି ଯାଉଛି। ତମର ଦୁର୍ମୁଦ ନାଇଁ ନା? ଅଛି? ଏଇଟା। ଦେଖିପାରିଲି କି ଗୋ? ହଁ, ଥାଉ ସେଠି। କଣ କହିଲୁ ତାଙ୍କୁ? ମାନେ ଚୁପ୍ କର। ତମ ଦିଦି ମାନେ ତୁ। ବେଲୁନ, ଚକୋଲେଟ୍, କୁରକୁରି ଦବ? ଚକୋଲେଟ୍ ତ ଘରେ ଅଛି, କୁରକୁରି। ନାଇଁ, ଚକୋଲେଟ୍ ନାଇଁ ଦେବେ। ନାଇଁ ଦେବି, ଖାନି ତେମେ। ଆଗରୁ ତ ଦୁଧ ବାଲା ବି ଅଛି। छिटका छुटका नहीं हुए फोन कैमरा में। ତ ମୁଁ ବି ଶିଖିଛି ତମ ମାନଙ୍କର ଭାଷା। ଜୁମ୍ କରିବି ଟିକେ। ଠିକ୍ ହେଲା। କଡିଟା ଟିକେ ଭାଜି ହେଇ ଆସଲାନ, ତ ଏଖେନ୍ ମୁଇଁ ଦେଇଦେବି ଟମାଟର। ନା, ଖାଲି କଢ଼େଇରେ ରଖିଛେଁ। ବିରିୟାନୀ ଭଳିଆ ଲାଗୁଛି ତୋତେ ଟିକେ ଦେ। ଏଖେନ୍ ଦେଇଦେଲି ଟମାଟରକେ, ତାରପରେ ଟିକେ ଦେଇଦେବି ହଲଦୀ, ତାରପରେ ଦେଇଦେବି ଟିକେ ନୁନ୍। 5 ମିନିଟ୍। ଟିକେ ପାଏନ୍ ଦେଇଦେମା ଏଖେନ୍। ପାତଲଘଣ୍ଟାଟା ସିଝିଯିବା। ପୁରା ଢକ୍କନ ଲଗେଇଦେମା। ଇନ୍ତଜାର କରୁଥିଲି। ମୁଁ କାଲି ବି ଇନ୍ତଜାର କରିକି ଆସିଗଲା ଆଜି। ସୁନ୍ଦର ଲାଗୁଛି। ମାମା, ମାମା। ସେ ଯୋଉ ସନ୍ଧ୍ୟାରେ କେତେବେଳେ ଯିବ ଘରକୁ? 5ଟାରେ, 4ଟାରେ। ତାପରେ କାଲି ଆସିଲେ ପୁରା ରାତି ସାରା ରହିବ। ମୁଁ ତ ଟିଉସନ୍ ଯିବି। ତୁ 3ଟାରେ ଆମ ଘରେ ଆସିପାରିବୁ? 3ଟାରେ ଆମ ଘରେ ଆସିପାରିବୁ? 3 PMରେ? ହଁ। ଲାଗିବ ତ, ଶୋଇବାକୁ ପଡ଼ିବ ନା। ଭାଉଜ, ତମର ଭାଷା ମୁଁ ଶିଖିନି। ତମ ସାଙ୍ଗମାନଙ୍କୁ କିଛି ବୁଝା ହିଁ ପଡୁନଥିଲା। ସମସ୍ତଙ୍କୁ ପୁରା ଆମକୁ ବି ଟିକେ ଟେଷ୍ଟ କରିବାକୁ ପଡ଼ିବ। ଆଉ ହେଲେ ଖାଇବାକୁ ଆମ ଘରକୁ। ନାଇଁ ବେ, ଟିକେ ବସ୍ ଟିକେ। ତ ଆମ ଘରେ ସବୁବେଳେ ପ୍ରାୟ ହେଇଯାଉଛି ମାନେ। ରେଡ଼ି ହେଇଗଲା ପାତଲଘଣ୍ଟା କରଡି। ତାପରେ ଗୁଟେ ଗିନାରେ ବାହାର କରିଦେମା। ବନ୍ଦ କର। ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ପଦ୍ମିନୀ ଆଜକା ଦେଖଉଛେଁ ଆପଣମାନକୁ ଆମର ଫାଲର ଗୁଟେ ଖାଏତ୍, ଯେନ୍ଟା କି କମ୍ ସମିଆରେ ହେବା। ଏଥିର୍ ଲାଗି ମୁଇଁ ନେଇଛେଁ ବରି, ଟମାଟୋ, ଧନିଆ ପତର, ନୁନ୍, ମିର୍ଚା ଗୁଣ୍ଡ, ହଲ୍ଦି ଗୁଣ୍ଡ, ତେଲ୍। ଆଉ ଏଇଟା ନେଇଛେଁ ଦେଖୁନ୍, ଲେସୁନ୍‌କେ ଟିକେ ଚୁପି ଦେଇଛେଁ, କଞ୍ଚା ମିର୍ଚା ଆଉ ଏଇଟା ସୋର୍ଷୋ ଜିରା। ତ ଚାଲୁନ୍ ରାନ୍ଧମା ଏବେ। ପହିଲା ତେଲ୍ ଦେଇଦେମା। କରେଇ ବସେଇଛେଁ ଆଗରୁ, ଗରମ ହଉଛେ ଏଇଟା। ତାପରେ ବରିକେ ଭାଜି ଦେମା। ବରି ଦେଖୁନ୍। ବରି ଲାଲ୍ ହେଇକରି ଭାଜି ହେଇଗଲା ଏଇଟା। ତାପରେ ଏଇନେ ପକାମା ଆମେ ସୁରଷୋ। ସୁରଷୋ ପକେଇ ଦେଲା ପରେ କଞ୍ଚା ମିର୍ଚା ଦେମା, ଲେସୁନ୍‌କେ ଦେଇଦେମା। ଲାଲ୍ ହେଇକରି ଭାଜି ହେଇଗଲା। ତାପରେ ଦେମା ଆମେ ପାତଲଘଣ୍ଟା। ଆଜି ମୁଇଁ ବନଉଛେଁ ବରି ପାତଲଘଣ୍ଟା। ଫେର୍ ନୁନ୍ ଯେତେ ଦେବାର ଅଛି ଦେଇକରି ଢାପି ଦେମା ଟିକେ। ବରି ଗୁଟେ ଏନ୍ତା ଜିନିଷ୍ ଯେନ୍ଟା କି ଆମର୍ ଫାଲେ ସବକର୍ ଘରେ, ସମତିକର୍ ଘରେ ସବୁ ସମିଆରେ ମିଲବା। ଆଉ ଆମେ ଛୋଟ୍ ବେଲେ ଦେଖିଛୁଁ, ମୋର୍ ମା ମାନେ ଖେତ୍ ଖଲାକେ ଯିବେ ଆର୍ ଆସିକରି ଝୋପୋ ଝୋପୋ ଇଟାକେ ଆର୍ ରାନ୍ଧୁଥିଲେ। ବହୁତ ଭଲ୍ ଲାଗ୍ସି, ଟେଷ୍ଟି ବି ଲାଗ୍ସି। ତ ସେ ପଟା ଦେଖି ଏଇଟା ସିଝିଗଲା। ମିର୍ଚା ଗୁଣ୍ଡ। ତାପରେ ଦେମା ମିର୍ଚା ଗୁଣ୍ଡ ଟିକେ, ହଲ୍ଦି ଗୁଣ୍ଡ ଦେମା। ଟମାଟୋ ଗଲି ଗଲା। ଏବେ ଦେଇଦେମା ପାଏନ୍, ବେଶୀ ନି ହୁଏ, ଯେତେ ଦରକାର ହେତ୍କି ଏକା ଦେମା। ପାଏନ୍ ଦେଲା ପରେ ଟିକେ ଢାପି ଦେମା, ପାଏନ୍ ଫୁଟବାର୍ ଲାଗି। ବରି ପୁରା ଦେଖୁନ୍ ବି ହାଲକା ଅଛେ, ଜଲଦି ସିଝିଯିବା, ଏଟାକେ ବେଶୀ ଟାଇମ୍ ନାଇଁ ଲାଗେ। ଦେଖୁନ୍, ଏବେ ପାଣି ଫୁଟିଗଲା, ତାପରେ ବରି ଲଗେଇଦେମା। ବେଶୀ ଟାଇମ୍ ନାଇଁ ଲାଗେ, 2-3 ସେକେଣ୍ଡ ଢାପି ଦେମା। ବରି ପୁରା ସିଝି ଯାଇଛେ, ତାପରେ ଦେଇଦେମା ଆମେ ଧନିଆ ପତର କଟାଟା। ଧନିଆ ପତର ଦେଲା ପରେ ଏଟା ହଉଛେ ଗରମ ମସଲା, ଦେଲେ ବି ହେବା, ଆର୍ ଆପଣ ମାନେ ଦେଲେ ବି ଚଲବା, ନାଇଁ ଦେଲେ ବି ଚଲବା। ଏଟା ଗରମ ମସଲା। ଦେଖୁନ୍, ରେଡ଼ି ହେଇଗଲା ଆମର ଚଟପଟା ବରି ଟମାଟର। ମୁଇଁ କାଢ଼ି କରି ଦେଖଉଛେ ଆପଣମାନଙ୍କୁ। ଦେଖୁନ୍, ରେଡ଼ି ହେଇଗଲା। ଆଜିର ମୋର୍ ରେସିପି ହଉଛେ କରଡି ବେସନ। ଫାର୍ଷ୍ଟ ଆମେ କରଡିକେ ଟିକେ ଭଲସେ ଧୋଇଦେମା। ତେଲ୍, ଏଟାକେ ତେଲ୍‌ରେ ଟିକେ ଭାଜିଦେମା। ଏରେ ପକେଇଦେମା ଆମର୍ କରଡି, ସେଟାକେ ଟିକେ ଲାଇଟ୍ ଭାଜିଦେମା। ଏବେ ଆମର୍ ବେସର ରେଡି କର୍ମା ଆମେ। ଅନ୍ କଲୁ ବେ? ଅନ୍ କର, ଅନ୍ କର। ଏବେ ଟିକେ ସୁରଷୋ କାଢ଼ମା ଆମେ। ତାପରେ ଦେଇଦେମା ଟିକେ ଲେସୁନ୍। ଯଦି ଆପଣମାନେ ଚାହିଁବେ ବେଲେ ଶୁଖା ମିର୍ଚା ବି ଦେଇପାରବେ, ମୁଇଁ ମୋର୍ ଆଡ଼ୁ କଞ୍ଚା ମିର୍ଚା ଦେଇଛେଁ। ଏଟାକେ ଆମେ ଏବେ ଗ୍ରାଇଣ୍ଡିଙ୍ଗ କର୍ମା। ହାଲକା ଟିକେ ପାନି ଦେଇଦେମା। ବେସରଟା ହେଇଗଲା। ଟିକେ ଗୋଟେ ଜାଗାରେ କାଢ଼ିଦେମା। ଏବେ ଆମେ ତାକେ କାଢ଼ିଦେବା ଗୋଟେ ଜାଗାରେ। ଏବେ ପକାମି ତେଲ୍। ଦେମି ଜିରା। ଜିରା ଟିକେ ଦେଲେ ତାର୍ ଟିକେ ଟେଷ୍ଟି ଟିକେ ଆଉ ଟିକେ ଭଲ୍ ଲାଗ୍‌ବା। ଏବେ ଆମେ ଦେମା ବେସର, ଆମର୍ ଜିରାଟା ହେଇଗଲାନ। ଏବେ ଆମେ ଦେମା ଟମାଟର। ଯଦି ଆପଣମାନେ ଚାହେଁବେ ତ ଦୁଇଟା ଟମାଟର ବି ଦେଇପାରବେ, ଆଉ ଯଦି ଚାହେଁବେ ବେଲେ ଗୁଟେ ବି ଦେଇପାରବେ। ଟେଷ୍ଟ ଅନୁସାରେ ଆପଣଙ୍କୁ ଦେବାର ଅଛି। ଦେମା। ଏବେ ଆମେ ପକେଇଦେମା ଟମାଟର। ପକାଲା ପରେ ଆମେ ଦେଇଦେମା ନୁନ୍। ନୁନ୍ ମୁଇଁ ମୋର୍ ହିସାବରେ ଦେଇଛେଁ, ଯଦି ଆପଣମାନେ ଚାହେଁବେ ତ ଦେଇକିନା ଏଥିରେ ନୁନ୍ ଖାଇପାରବେ। ଦେଲା ପରେ ମୁଇଁ ଏଥିରେ ଟିକେ ହଳଦୀ ଦେଇଦେମି। ଏବେ ମୋର୍ ବେସର ଟିକେ ହେଇଗଲାନ, ଟମାଟର ବି ବିଲିଗଲା। ଆମେ ଏବେ ଏଥିରେ ଦେଇଦେମା କରଡି। ଭଲସେ ଭାଜିଦେମା। ଟିକେ ଭଲିଆ ଲାଇଟ୍ ପାଏନ୍ ଦେଇଦେବେ, ଯେନ୍ତେ ତାକେ ଟିକେ ଫୁଟବାର୍ ଲାଗି ବେଶୀ ଟାଇମ୍ ନାଇଁ ଲାଗେ, ଜଲ୍ଦି ହେଇଯିବା। ଅଲରେଡ଼ି ଏଟା ଟିକେ ଭଜା ହେଇଯାଇଛେ ମାନେ। ତାକେ ଆମେ ଏବେ ଟିକେ ଟାଇମ୍ ଢାପି ଦେମା। ପ୍ରେସର୍ ହେଇ ଆସଲାନ, ଆଉ ଟିକେ ଟାଇମ୍ ଲାଗ୍ବା ଖାଲି, ଅଲରେଡ଼ି ହେଇଗଲାନ। ଏବେ ହେଇଗଲା ଆମର୍ କରଡି ବେସର। ତାକେ ଆମେ ଗୁଟେ ଗିନାରେ ଏବେ କାଢ଼ିଦେମା। ଏବେ ହେଇଗଲା ଆମର୍ କରଡି ବେସର।